ହ୍ୟାଲୋ, ହାଏ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ସମ୍ବଲପୁରୀ ଧୁତି କରିଆ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଧୁତି କରିଆ ସମ୍ବଲପୁରୀ ଶାଢ଼ୀ, ସବୁଠାନେ ବାରି ହେସି ସମ୍ବଲପୁରୀ ଧଡ଼ି, ଯେନ୍ତା ଆମର୍ ଗୁଟିଏ ଆଏ ଭୁଜା ଆଉ ମୁଢ଼ି। ବାକି ଭାଷା ମାଉସୀ ହେଲେ ଆମର୍ ମା ଏ ସମ୍ବଲପୁରୀ, ଆମର୍ ମା ଏ ସମ୍ବଲପୁରୀ। କାଏଲ୍ ଥିଲା ଅଗଷ୍ଟ 1 ତାରିଖ, ଯେନ୍ଟାକି ଆମେ ସମ୍ବଲପୁରୀ ଦିନ୍ ହିସାବଥି ପାଲନ୍ କରସୁଁ। ଯାହା ବି ଦିନ୍ ଆମେ ପାଲନ୍ କରସୁଁ, ତାର୍ ପଛାଡ଼େ କିଛି ନା କିଛି ଇତିହାସ ରହିଥିସି। ତ ଚାଲ ଆଜି ଜାନମା ଆମେ ସମ୍ବଲପୁରୀ ଦିନ୍ କାଏଁଯେ ପାଲନ୍ କରସୁଁ। ଆମର୍ ସମ୍ବଲପୁରୀ ଭାଷା ବହୁତ ମଧୁର ଏ, ଆଉ ଇ ଭାଷାର ବ୍ୟାକରଣ ଲେଖିଥିବା ବ୍ୟକ୍ତି ଜଣକ ହଉଛନ୍ ଗୁରୁ ସତ୍ୟନାରାୟଣ ବହିଦାର। ସେ 1913 ମସିହା ଅଗଷ୍ଟ 1 ତାରିଖ ଦିନ ସୋନପୁର ଜିଲ୍ଲାରେ ଜନ୍ମ ଗ୍ରହଣ କରିଥିଲେ। ତାଙ୍କର୍ ଇ ଅବଦାନ ଲାଗି, ତାଙ୍କୁ ମନେ ରଖବାର୍ ଲାଗି, ତାଙ୍କୁ ସମ୍ମାନିତ କରବାର୍ ଲାଗି ଆମେ ପ୍ରତିବର୍ଷ ତାଙ୍କର୍ ଜନ୍ମଦିନ୍କେ ସମ୍ବଲପୁରୀ ଦିନ୍ ହିସାବଥି ପାଲନ୍ କରତେ ଆଉଛୁଁ। ଇ ଦିନ୍ ପାଲନ୍ କରବାର୍ ଆମକୁ ଇଟା 13 ବରଷ ପୂରଣ ହେଲା। ଆମେ 2013 ମସିହାନୁ ପାଲନ୍ କରୁଛୁଁ। 2013 ମସିହା ଅଗଷ୍ଟ 1 ତାରିଖ ଇଥିର୍ ଲାଗି କି ତାଙ୍କର୍ ଜନ୍ମଦିନ୍କେ ସେଦିନ 100 ବରଷ ପୂରଣ ହେଇଥିଲା। ସମ୍ବଲପୁରୀ ଦିନ୍ ଗୁଟେ ଖାଲି ତାରିଖ ନୁହେଁସେ, ଇଟା ଆମର୍ ପଶ୍ଚିମ ଓଡ଼ିଶାର କଲା ସଂସ୍କୃତି, ମା ମାଟି ଲାଗି ଗୁଟେ ଗର୍ବ ଆଉ ଗୌରବର ଦିନ୍ ଏ। ପଶ୍ଚିମ ଓଡ଼ିଶାର ପ୍ରସିଦ୍ଧି ଲାଭ କରିଥିବା ହୀରାକୁଦ ଡ୍ୟାମ୍, ମା ସମଲେଇ ମନ୍ଦିର, ହୁମାଧୁମା ମନ୍ଦିର, ଦୁଲଦୁଲି ଯାତ୍ରା, ତାର୍ ପରେ ନୂଆଖାଇ ପର୍ବ ଅନ୍ୟତମ। ତାର୍ ସାଙ୍ଗେ ସାଙ୍ଗେ ଆମର୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କପଡ଼ା ବିଶ୍ୱ ପ୍ରସିଦ୍ଧ ଏ। ସମ୍ବଲପୁରୀ ନାଚ ଗୀତ ଆମର୍ ବିଶ୍ୱ ପ୍ରସିଦ୍ଧ ଏ। ସମ୍ବଲପୁରୀ ଢୋଲ୍ ନିଶାନ୍ ତାସା ବାଜିଗଲେ ଆମେ ଆମର୍ ଗୋଡ଼କେ ଅଟକେଇ ନି ପାରୁ ନାଚବାର୍ ଲାଗି। ତ ଆଜି ସମ୍ବଲପୁରୀ ଦିନ୍ ଉପଲକ୍ଷେ ଦୁଇ ପଦ୍ ସମ୍ବଲପୁରୀ ଗୀତ୍ ଗାଏମି। ଡାଲ୍ ଖାଇ ରସରକେଲି ବାଜଲେ ଚୁଟକୁ ଚୁଟା, ଭଏଁରା ବଲସି ସୁନମି ସୁନମି ଛଟକି ବୁଲସି ଛୁଟା। ଚାହା ପିଇବ ଫୁକି ଫୁକି, ପାନ୍ ଖାଏବ କଲେ, ଯେତେ ଡିସ୍କୋ ବାଜଲେ ଭି ଆମର୍ ସମ୍ବଲପୁରୀର ତଲେ। ହୋମ ବଉଲ ମାଇଲା ଜଳ ମାଇଲା ମୋହନୀ ଛଟା, ଧାଙ୍ଗରି ବଲସି ନାଚମି ନାଚମି ବୁଢ଼ୀର୍ ମଲକେ ଅଟା। ଚିହ୍ନିଥ ଜାନିଥ ଆମେ ସମ୍ବଲପୁରିଆ ବାବୁ। ଆମର୍ ସମ୍ବଲପୁରୀ ଭାଷା ବହୁତ ମଧୁର ଏ। ଆମର୍ ପଶ୍ଚିମ ଓଡ଼ିଶାର ବିଭିନ୍ନ ଜିଲ୍ଲାରେ ଆମର୍ ଭାଷାର ତାରତମ୍ୟ ଟିକେ ଟିକେ ଦେଖାଯିସି। ଯେନ୍ତାକି ମୁଇଁ ତ ଝାରସୁଗୁଡ଼ା ନେ, ତ ଝାରସୁଗୁଡ଼ା ଆଡ଼େ ଆମେ କହେସୁଁ କି ଝୁନଗା ବୋଲସୁଁ, ତ ସେ ଟିକେ ବରଗଡ଼ରେ କହେସନ୍ ଝୁଲେର୍ ବୋଲିକିରି। ତାର୍ ପରେ ଆମେ କହେସୁଁ କି ମୋର୍ କାମ୍ ଅଛେ ବୋ, ବୋଇଲେ ବରଗଡ଼ ଆଡ଼େ କହେସନ୍ ମୋର୍ କବାର୍ ଅଛେ, ଏନ୍ତା। ତାର୍ ପରେ ମୁଇଁ ବି.ଏଡ୍ ପଢ଼ଲା ବେଲେ ମୋର୍ ସାଙ୍ଗମାନେ ଥିଲେ, ତ ଆମେ ଖାଇକରି ଶୁଇଲା ବେଲକେ ମୋର୍ ସାଙ୍ଗ ଗୁଟେ କହୁଛନ୍ କି ଏ ପାର ରେ ପାର ଶୁଇମା। ବୋଇଲେ ମୁଇଁ ପଛେ ପଚାରଲି, କାଣା ପାର ବୋଇଲେ କାଣା? ତାର୍ ମାନେ ଜାନଲି ତାର୍ ପରୁ କି ପାର ବୋଇଲେ ଡସନା ପଟିଆ କରବାର୍ ଟା। ଆମେ ଡସରେ ଡସ ବୋଲସୁଁ, ସେମାନେ ସେ ଟିକେ ପାରରେ ପାର ବୋଲସନ୍। ତ ବହୁତ ଭଲ୍ ଲାଗ୍ସି ଏନ୍ତା ଶୁନିକିରି, ଭାଷାର ତାରତମ୍ୟ ଅଛେ। ତାର୍ ପରେ ଆମେ ଯଦି ଦେଖମା ଆମର୍ ବେଲପାହାଡ଼ ୟା ବ୍ରଜରାଜନଗର ଅଞ୍ଚଳରେ, ଯେନ୍ତାକି ଆମେ କହେସୁଁ ଢକଡ଼ୋ କି ଖୁରି କହେସୁଁ, ସେ ଟିକେ ସେ ବାମରା ଅଞ୍ଚଳରେ କହେସନ୍ ଡକ୍ସା ବୋଲିକିରି। ତାର୍ ପରେ ଆମର୍ ଆଡ଼େ ଆମେ କହେସୁଁ ଦାଇଲ୍ ତୁନ୍ କି ଅଣ୍ଡା ତୁନ୍ କି ଶିକାର୍ ତୁନ୍ କହେସୁଁ। ତ ସେ ଜିନିଷ୍କେ ସେ ବାମରା ଆଡ଼େ କହେସନ୍ କି ଦାଇଲ୍ ଶାଗ୍, ଶିକାର୍ ଶାଗ୍, ଅଣ୍ଡା ଶାଗ୍, ଏନ୍ତା କହେସନ୍। ତାର୍ ପରେ ଆମର୍ ଡିଷ୍ଟ୍ରିକ୍ଟ ଭିତରେ ବି ଆମର୍ ଆଡ଼େ ଆମେ କହେସୁଁ, ମୁଇଁ ନି କରେଁ ବୋ କି ନି ଖାଏଁ ବୋ, ବଏଲେ କି ମୁଇଁ ନି ଯାଏଁ ବୋ, ଏନ୍ତା। କିନ୍ତୁ ଆମର୍ ବଜଗାଁ ସାଇଡ଼୍ ଯଦି ପଲେଇ ଯିମା ବଏଲେ ସେଠି କେନ୍ତା କହେସନ୍, ମୁଇଁ ନା କରେଁ, ମୁଇଁ ନା ଖାଏଁ, ମୁଇଁ ନା ପିଏଁ, ଏନ୍ତା କହେବେ। ତାର୍ ପରେ ଯଦି ମୁଇଁ କହେବି କି ଇ କାମଟା ମୁଇଁ ସାରଲି, କି ସାରଲୁ କାଏଁ ବୋ ଯଦି ଏନ୍ତା ପଚରାମା, ବଏଲେ ଇ ଜିନିଷ୍କେ ଆମର୍ ବଜଗାଁ ସାଇଡ଼୍ରେ କହେସନ୍ କି ସକଲୁ କାଏଁ ବୋ, ମୁଇଁ ନି ସକଲି ବୋ, ଏନ୍ତା। ତ ଶୁନିକିରି ଭଲ୍ ଲାଗ୍ସି, ଭାଷାର ତାରତମ୍ୟ ଅଛେ, ଆଉ ଆମର୍ ସମ୍ବଲପୁରୀ ଭାଷା ବହୁତ ମଧୁର୍ ଏ। ତ ଇ ଦିନରେ ଆମେ ଆମର୍ ସମ୍ବଲପୁରୀ କଲା ସଂସ୍କୃତିକେ ସମ୍ମାନ କରିକରି ତାଙ୍କେ ଆଗେ ବଢ଼ାବାର୍ ଲାଗି ପାଲନ୍ କରବାର୍ କଥା। ତାର୍ ପରେ ସମ୍ବଲପୁରୀ ଯେନ୍ ଶାଢ଼ୀ ଅଛେ କି ସମ୍ବଲପୁରୀ କପଡ଼ା ଅଛେ, ତାହାକେ ପ୍ରୋତ୍ସାହିତ କରବାର୍ କଥା ଇ ଦିନରେ ଆମେ ପିନ୍ଧିକରି ସେ ଜିନିଷ୍କେ। ଏତ୍କି କହିକରି ମୁଇଁ ମୋର୍ କଥାଟା ଶେଷ କରବି ଇନ। ଜୟ ମା ସମଲେଇ।